ମୋର୍ ନାଁ ହଉଛେ ରାଇଡୁ ମହିମା ପ୍ରକାଶ, ମୋର୍ ବାପାର୍ ନାଁ ହଉଛେ ରାଇଡୁ ରାମକୃଷ୍ଣ, ଆମର୍ ଗାଁ ହଉଛେ କଲଙ୍ଗାପାଲିଟା, ପୋଷ୍ଟ ହଉଛେ ଲସ୍ତଲା, ତହସିଲ ଅତାବିରା, ଡିଷ୍ଟ୍ରିକ୍ଟ ବରଗଡ଼। ମୋର୍ ବାପା ତ ଛୁଆ ବେଲୁ ଚାଷ୍ କରୁଥିଲେ, ଆମେ 30-35 ବରଷ ହେଲା ଆମେ ବି ଚାଷ୍ କରୁଛୁଁ। ଓସିନ୍ ଗୁଟେ ଏନ୍ତା ଉଷୋ ଏ ଯେ ପୁରା ଚକଡ଼ାର କୀଟନାଶକ ଉଷୋ ଏ। ଚକଡ଼ା ଯେଲେ ଗୁଟେ ଗୁଟେ ଛୋଟ୍ ଛୋଟ୍ ଚକଡ଼ା ଦିସେ, ମୁଇଁ ଓସିନ୍ ଯଦି ଥରେ ପହେଲା କରିନେଲେ, ମୋର୍ ମାନେ 100 ଏକର୍ ଚାଷ୍ କରୁଛେଁ, ଦୁଇ ଥର, ଥରେ ଓସିନ୍ ମାରଲେ ମତେ ମାରବାର୍ ଲାଗି ଖାଲି 10 ଦିନ ଲାଗୁଛେ। ତେହେରୁ ଯଦି ଦୁଇ ଥର ଓସିନ୍ ଯଦି ମାରଲେ, ପୁରା ମତେ ଚକଡ଼ାର୍ ଲାଗି ଆଉ ଟେନସନ୍ ନାଇଁ ରହେବାର୍, ପୁରା କାମ୍ ଦେଉଛେ। ଓସିନ୍ ଯଦି ମୁଇଁ ପହେଲା ନାଇଁ ଜାନିଥାଇ, ଓସିନ୍ କେନ୍ତା, ବାକି ତ ହେତ୍କି ବେଲେ ତ ଦୁସରା ଉଷୋ ମାରିଥିଲୁ। ଓସିନ୍ ଯେତେବେଲେ 4-5 ସାଲ୍ ହେଲା ମୁଇଁ ୟୁଜ୍ କରୁଛେଁ, ମତେ ପହେଲା ଜେନା ଆଜ୍ଞା ଆସିକରି ଡେମୋ ଦେଇଥିଲେ, ଓସିନ୍ ଏ ପାଖରେ ଆମର୍ ଫିଲ୍ଡ ଅଛେ, ଡେମୋ ଦେଇଥିଲେ। ଚକଡ଼ାର ଉଷୋ ଏନ୍ତା ଓସିନ୍ ଯଦି ମୁଇଁ ମାରୁଛେଁ, ନାଇଁ ଲାଗବାର୍ ଆଗରୁ ଯଦି ମୁଇଁ ଆଡଭାନ୍ସ ଯଦି ମାରି ନେଇଛେଁ, ମତେ ବହୁତ ଲମ୍ବା କାମ୍ ଦେଉଛେ, ଆର୍ ବହୁତ ଦିନ ମତେ ଚକଡ଼ା ଆଟାକ୍ ନାଇଁ କରବାର୍। ଚକଡ଼ା ଯଦି ଆଟାକ୍ ନାଇଁ କରବା, ଧାନ୍ ତ ମଜବୁତ୍ ହେଇକରି ପୁରା ସଫା ଦିଶୁଛେ, ଫିଲ୍ଡ ଭଲ୍ ଦିଶୁଛେ। ଓସିନ୍ ମାରଲେ ଚକଡ଼ା ତ ନାଇଁ ହେବାର୍, ତାର୍ ଲାଗି ବାର୍ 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 ଉଷୋ ଲେବର୍ ଖର୍ଚ୍ଚା ନାଇଁ ହେବାର୍ ମତେ। ବାକି ଉଷୋ 8 ଦିନେ କାମ୍ ଦେବା, 4 ଦିନେ କାମ୍ ଦେବା। ଇଟା ତମେ ଦୁଇ ଚାର୍ ଲୋକ୍ ଏନ୍ତା ଅଛନ୍ ଯେ 8-10 ଏକର୍ ବି କଣ୍ଟ୍ରୋଲ କରି ନାଇଁ ପାରବାର୍। ମୁଇଁ ତ 100 ଏକର୍ ଚାଷ୍ କରୁଛେଁ। ମତେ ଓସିନ୍ ମାରବାର୍ ଲାଗି ସବୁ ଖେତ୍ ପୁରା ଅଲରାଉଣ୍ଡ ଦେଖବାର୍ ଲାଗି ମତେ ଟାଇମ୍ ମିଲୁଛେ, ଆର୍ ଫ୍ୟାମିଲି ସହିତ ବି ମୁଇଁ ଟାଇମ୍ ସ୍ପେଣ୍ଡ କରୁଛେଁ। ମତେ ପଇସା ବି ଆଦା ହଉଛେ। ଚାର୍ ପାଞ୍ଚ ଥର ମାରବାର୍ ଲାଗି ଇଟା ଦୁଇ ଥର ମାରଲେ ତ ପଇସା ଆଦା ହଉଛେ, ଟାଇମ୍ ବି ହଉଛେ। ମୋର୍ ଗାଏ ବଲଦ୍ ଅଛନ୍, ହେଟା ବି ଦେଖି ପାରୁଛେଁ। ମୁଇଁ ପୁରା thanks କରୁଛେଁ PI industry ocean ଆଇବାର୍ ଲାଗି। ଆର୍ PIର ବହୁତ କିଛି ସାରା ମୁଇଁ ଯେତ୍କି ବାୟୋଡାଟା ଅଛି, ଯେଣା ଅଛି, ମୁଇଁ ପୁରା ଭଲ୍ ଭାବେ ଜାନିଛେଁ, ମୁଇଁ ଭଲ୍ ଭାବେ ମାରୁଛେଁ।